ହାଇ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ସେ ଥିବେ। ତ ଆମେ ବି ବଢ଼ିଆ ଅଛୁ ଫ୍ରେଣ୍ଡସ୍। ଆଉ ଆପଣମାନଙ୍କୁ ଆମର ଆଉ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍କେ ବହୁତ ବହୁତ ସ୍ୱାଗତ। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ସକାଲୁ ଏଇଟା ଚାହା ପାନି ଏଇଟା ମୁଇଁ ବନେଇ ଦଉଛେଁ। ଆଉ ସକାଲର କାମ୍ କବାର୍ ତ ହେନ୍ତା ଧୁଆଁ ଧୁପା କାମ୍ କବାର୍ ମାନେ। ଆଉ ଇହାଛିନ୍ ଦେଖୁନ୍, ମୁଇଁ ଏଇଟା ସବୁ କାମ୍ କବାର୍ ସାରିଲି, ଯେନ୍ଟା କି ଘର୍ ଦୁଆର୍ ଟିକେ ବନ୍ଧେଇ ଚତରେଇ ଦେଲି। ଆଉ ତାପରେ ଇହାଛିନ୍ ଏଇଟା ଦେଖୁନ୍, ଚାହା ଟିକେ ବନେଇ ଦଉଛେଁ। ଆର୍ ତାପରେ ଇହାଡ଼େ ନାକେ ମୁଇଁ ଦେଖୁନ୍ ପାତଲଘଣ୍ଟା ହେଟା ଭାଜୁଛେଁ। ତ ପତିଦେବ୍ ନାକେ ଖାଇକି ଯାଏସନ୍, ମାନେ ବାସି ଭାତ୍ ଖାଇକି ଯାଏସନ୍ ବେଲେ ନାକେ ପାତଲଘଣ୍ଟା ଟିକେ ହେଟା ଭାଜି ଦଉଛେଁ, ବାସି ଭାତ ଖାଇବେ ବୋଲିକରି। ଆଉ ତାପରେ ଇଆଡ଼େ ମୁଇଁ ଚାହା ପାନିଟା ବନେଇ ଦଉଛେଁ। ଆଉ ସକାଲର କାମ୍ କବାର୍ ଏନ୍ତା ଧୁଆଁ ଧୁପା କାମ୍ କବାର୍ ମାନେ ଥିସି। ତ କେନ୍ଟା କର୍ମି, କେନ୍ଟା କର୍ମି ମାନେ ଲାଗୁଥିସି ହେନ୍ତା। ଆଉ ରାତିକା ନାକେ ଖୁରିନା ଟିକେ ମାଜି ଦେଇଥିଲେ ନାକେ ପୁରା ବହୁତ ନା ଆସାନ୍ ଲାଗ୍ସି। ସକାଲର କାମ୍ ହେତେ ଆଉ ଜନା ବି ହେତେ ନାଇଁ ପଡ଼େନ। ତଥାପି ତ ଉଠବ ସକାଲୁ, ଟିକେ ନାସ୍ତା ପାନି ଯେନ୍ଟା କରବାର୍ କଥା କରବ। ଆଉ ତାପରେ ବି ଏଇଟା ଦେଖୁନ୍, ମୁଇଁ ଏଇଟା ଚାହା ଟିକେ ବନେଇଦେମି ଆଉ ଆଏସାକେ ବିସ୍କୁଟ୍ ହେଟା ମାନେ ଦେଇଦେମି। ଆଉ କେନ୍ ଦିନ କେନ୍ତା ନାକେ ଚକିଲ୍ ଏନ୍ତା ଯେନ୍ ଦିନ କରବାର୍ ମନ୍ ଥିସି ନାକେ, ସେଦିନ ଚଉଲ୍ ବୁତରେଇ ଦେସି ଚକିଲ୍ କରବାର୍ ଲାଗି, ଚକିଲ୍ ହଉ କି ଇଟିଲି ହଉ। ଆଉ ନାକେ ଆଉ ଆଜିକା ଚଉଲ୍ ଚୁଲା ହେନ୍ତା କିଛି ବି ନାଇଁ ବୁତରେନ, ଖାଲି ଚାହା ବିସ୍କୁଟ୍ କରି ଖାଇଦେମୁ ଦୁଇ ମା ଝି। ତ ମୁଇଁ ଭୁଜା ଖାଇଦେମି ଆଉ ଆଏସାକେ ବିସ୍କୁଟ୍ ଦେଇଦେମି। ଆଉ ତାପରେ ଏଇଟା ଦେଖୁନ୍, ମାନେ ସକାଲର ନାସ୍ତା ପାନି ହେଟା ସବୁ ସରଲା। ତ ପତିଦେବ୍ ଗଲେ କାମ୍କେ, ତାହାକୁ ବାସି ଦେଇଦେଲି ଆରୁ। ଆଉ ତାପରେ ଇହାଛିନ୍ ଦେଖୁନ୍, ଇଟା ଗାଧି ବୁଡ଼ି କରି ଆସିଥିଲେ ନା ବେଲେ ନାକେ ପହେଲା ଆଲୁ ଟିକେ ଛାଞ୍ଚି ଦେସି ବୋଇଲି, ଆଲୁ ଇଟା ଛାଞ୍ଚି କରି ନାକେ ଭାଜି ଦେମି ବଲ ତ ଆଲୁକେ କାଟି ଦେଉଛେ। ଦେଖୁନ୍, ଇଟା ଆଲୁକେ ଛାଞ୍ଚି ଦେଇକରି ନାକେ ଆଲୁ ଟିକେ ଭାଜି ଦେମି ଇହାଛିନେ। ଆଉ ତାପରେ ନାକେ ହାଡ଼େ ମୁଇଁ ଭାତ୍ ପାଏନ୍ ଚଢ଼େଇଛେଁ ବଲ ତ, ହଁ, ଭାତ୍ ପାଏନ୍ ଚଢ଼େଇଛେଁ। ଭାତ୍ ପାଏନ୍ ତତୁ ଥାଉ, ଇଆଡ଼େ ହେଲେ ଗୁଟେ କାମ୍ଟେ ନିପଟେଇ ଦେସି ବୋଇଲେ ଇଆଡ଼େ ଆଲୁକେ କାଟି ଦଉଛେଁ। ଆଉ ପାତଲଘଣ୍ଟା, ତ ଆମର୍ ଇଆଡ଼େ ତ ନାକେ ପାତଲଘଣ୍ଟା କେଜି ନାକେ କେତେକା 60 କି 70 ଟଙ୍କା ଲେଖାନ୍ ହେଇଛେ। ତ ଟିକେ କମି ବସଲାନ ବଲ ତ ପାତଲଘଣ୍ଟାର ରେଟ୍। ବେଲେ ଆଘ ତ 100 ଟଙ୍କା ଲେଖାନ୍ ହେଇଥିଲା, 80, 100 ଟଙ୍କା ଲେଖାନ୍ ହେଇଥିଲା। ତ ଆପଣମାନଙ୍କର୍ ଆଡ଼େ କେତେ ମାନେ ପାତଲଘଣ୍ଟା ରେଟ୍ ହେଇଛେ ଯେ, ପ୍ଲିଜ୍ କମେଣ୍ଟରେ କିଏ କିଏ ଯଦି ଦେଖୁଛ ବେଲେ ଟିକେ ବତାବ। ତ କାଣା କି ସମଗ୍ର ଆଡ଼େ ସମାନ ରେଟ୍ ନି ଥାଏ, ଅଲଗା ଅଲଗା ରେଟ୍ ଥିସି, ତ ସେଥିର ଲାଗି। ଆଉ ତାପରେ ନାକେ ହେଟା ଦେଖୁନ୍, ମୁଇଁ ଇଟା ଦାଏଲ୍ ଟିକେ ଭାଜି ଦଉଛେ ଦେଖୁନ୍, ମାନେ ରାହାଡ଼ି ଦାଏଲ୍, ସେ କଞ୍ଚା ଦାଏଲ୍ ନାକେ ରାହାଡ଼ି ଦାଏଲ୍, ତ ସେଟା ଟିକେ ମାନେ ଭାଜି କରି ଦାଏଲ୍ ରାନ୍ଧଲେ ଭଲ୍ ଲାଗ୍ସି। ତ ଇଟା ମୁଇଁ ଭାଜି ଦଉଛେ ଦେଖୁନ୍, ତ ପୁଡ଼ପୁଡ଼ା ହେଇଯାଉଥିଲା ହେଟା ବେଲେ ନାକେ ମୁଇଁ ଫିର୍ ଏଟା ସାଙ୍ଗେ ସାଙ୍ଗେ ଅଲଗେଇ ଦେଲି। ଆଉ ତାପରେ ଦାଏଲ୍କେ ବି ମୁଇଁ ଏଇଟା ରାନ୍ଧିଦେଲି। ଆଉ ଇଆଡ଼େ ଦେଖୁନ୍, ଆଲୁଟାକେ ବି ମୁଇଁ କିନି କହ ଭାଜି ଦଉଛେଁ। ତ ଭାବୁଛେଁ ଆଜିକା ଖିରି ଟିକେ କର୍ମି ବୋଲିକରି। ତ ବହୁତ ଦିନୁ ନାକେ ଖିରି ହେନ୍ତାଟା ମାନେ ବନେଇକରି ନାଇଁ ଖାଇବାର୍ ବେଲେ ନାକେ ଆଜିକା ଖିରି ଟିକେ କରବାର୍ ମନ୍ ଥିଲା। ଆଉ ତାପରେ ଇଟା ଦେଖୁନ୍, ତାପରେ ରଥଯାତ୍ରା ବି ଚାଲୁଛେ ବେଲେ ନାକେ, ତାପରେ ତ କିଛି ମିଠା ଖାଇବାର୍ ମାନେ ମନ୍ ଲାଗଲା ବେଲେ ନାକେ ମୁଇଁ ଖିରି ଟିକେ ଆଜିକା ବନାବାର୍ ଇଚ୍ଛା ହେଲା ବେଲେ ନାକେ ମୁଇଁ ଖିରି ଟିକେ ବି ମୁଇଁ ବନାମି। ଆଉ ତାପରେ ଇଟା ଦେଖୁନ୍, ଆଲୁକେ ବି ମୁଇଁ ଭାଜି ଦଉଛେଁ। ତ ସାଦା ସାଦା ଭାଜି ଦଉଛେଁ, ନୁନ୍ ଟିକେ ହଲ୍ଦି ଟିକେ ଦେଇକରି ହେନ୍ତା। ଆଉ ଦାଏଲ୍କେ ବି ମୁଇଁ ରାନ୍ଧିଦେମି ଇହାଛିନେ। ଆଉ ଏନ୍ତା ଆଲୁକେ ଖାଲି ସାଦା କରି ଭାଜ୍ବ ବେଲେ ନାକେ ଆଏସା ଖାଏସି, ଆଉ ତରକାରୀ ଏନ୍ତା କଲେ ନାକେ ତା ମାନେ ଟିକେ ମାନେ ପସନ୍ଦ ନାଇଁ କରି। ତ ବେଲେ ନାକେ ତାହାର୍ ଲାଗି ଏନ୍ତା ଆଲୁ ସାଧା କରି ଭାଜି ଦେସି, ନୁନ୍ ଟିକେ ହଲ୍ଦି ଟିକେ ଦେଇକରି ନାକେ ସେ ଆରାମସେ ପୁରା ଖାଇଦେସି। ଆଉ ଏଇଟା ଦେଖୁନ୍, ଆଲୁକେ ବି ମୁଇଁ ଏଇଟା ଭାଜି ଦଉଛେଁ ଫ୍ରେଣ୍ଡସ୍। ନାଇଁ ବି ଯା। ଏ ଦେ, ଏ ଦେ, ଗାଈ, ଗାଈ ଆସଲା ନା ଦେ, ଏ ଦେ। ନାଇଁ ବେ, ଯା ପଲେଇ ଆ। ଯା ପଲେଇ ଆ। ନାଇଁ, ଡଙ୍ଗା ଉହୁଲୁଛେ। ତ ଫ୍ରେଣ୍ଡସ୍, ଆଉ ତାପରେ ଇଟା ଦେଖୁନ୍ ନିକେ ମୁଇଁ ଅଲୁଆ ଚୁଲିଟା ବାହାର କରି ଆନିଛେଁ, ତ ଖିରି ରାନ୍ଧବାର୍ ଲାଗି। ବେଲେ ନିକେ ସେଥି ଧାନ୍ ମାନେ କେଥିନିଟି ପୁରା ଥିଲା, ବେଲେ ନିକେ ଧାନ୍ ମାନଙ୍କୁ ଇଟା ମୁଇଁ ବାଛି ଦଉଛେଁ ବସିକରି। ଆଉ ଇଟା ପହଲା ନିକେ, ତାପରେ ଚଉଲ୍କେ ଟିକେ ବୁତରେଇ ଦେମି, ଆଉ ତାପରେ ଖିରି ରାନ୍ଧମି। ଟିକେ ବୁତରେଇ ଦେବ ବେଲେ ନିକେ ଜଲ୍ଦି କରି ହେଲା ମେତାର୍ ଲାଗ୍ସି, ବେଲେ ଟିକେ ମୁଇଁ ପହଲା ବୁତରେଇ ଦେମି। ଆଉ ଇଆଡ଼େ ନିକେ ଦାଏଲ୍କେ ମୁଇଁ ମାନେ ପରଝି କରି ବସେଇ ଦେଇଛେଁ, ତ ଦାଏଲ୍ଟା ବି ଫୁଟୁଛେ। ଆଉ ତାପରେ ଇଆଡ଼େ ଫିର୍ ଇଟା ମାନେ ବାଛି ଦେସି ବୋଇଲି, ଚାଉଲ୍କେ ଟିକେ ବାଛି ଦଉଛେଁ, ଟିକେ ବାଗିର୍ ଖିରି କରମି। ଆଉ ତାପରେ ନିକେ ତ ଦେଖୁନ୍ ଇଟା ତାପରେ ନିକେ ଧାନ୍କେ ମୁଇଁ ଇହାଛିନ୍ ଇଟା ବାଛି ବୁଛା ଦଉଛେଁ ଟିକେ। କେଥିନିଟେ ପୁରା ନିକେ ଚାଉଲ୍ ଥୁ ଧାନ୍ ସସରା ହେଇଥିଲା, ତ ବେଲେ ହେଟା ସବୁ ସଫା କରି ମାନେ ବାଛିଦେଲି। ଆଉ ତାପରେ ଇଆଡ଼େ ଦେଖୁନ୍, ମୋର୍ ଦାଏଲ୍ଟା ବି ହେଇଗଲାନ, ଦେଖୁନ୍ ଫ୍ରେଣ୍ଡସ୍। ନହେଲେ ପରଝି ଦେଇଥିଲି, ମାନେ ଇଟା ଦାଏଲ୍ଟା ହେଇଯାଇଥିଲା ନା ବେଲେ ତ ଖାଲି ନା ପରଝିଥିଲି ଦାଏଲ୍, ବେଲେ ନିକେ ହେଟାକେ ମୁଇଁ ଦାଏଲ୍କେ ପରଝି ଦେଲି। ଆଉ ଇଆଡ଼େ ମୋର୍ ଆଲୁ ଭଜା ବି ହେଇଗଲାନ, ଦେଖୁନ୍ ରେଡ଼ି ହେଇଗଲାନ। ଆମର୍ ରନ୍ଧାବଢ଼ା ବି ସବୁ ଇହାଛିନ୍ ଦେଖୁନ୍ ସରିଗଲାନ। ଆଉ ତାପରେ ନିକେ ଖିରି କରବାର୍ ଲାଗି ଦେଖୁନ୍ ଇଟା ଚାଉଲ୍କେ ବି ମୁଇଁ ବୁତରେଇ ଦେଇଥିଲି। ଆଉ ଚାଉଲ୍ଟା ବି ଦେଖୁନ୍ ଏଟା ବୁତରି ଗଲାନ। ଆଉ ଦେଖୁନ୍ ଏଟା ତାପରେ ଟିକେ ବୁତରେଇ ଦେଲେ ନିକେ ଭଲ୍ ହେସି ଫ୍ରେଣ୍ଡସ୍, ତ ସେଥିର ଲାଗି ଏଟା ବୁତରେଇ ଦଉଛେ। ଆଉ ବାସ୍ନା ଚାଉଲ୍ ଟିକେ ହେଲେ ନିକେ ଖିରି ବେଶୀ ଭଲ୍ ଲାଗ୍ସି। ହେଲେ ମୋର୍ ପାଖେ ବାସ୍ନା ଚାଉଲ୍ ଏଟା ନାଇଁ ବେଲେ ନିକେ ଆମର୍ ଯେନ୍ତା ଅରୁଆ ଚାଉଲ୍ ସାଧାଟା, ତ ହେଟା ମୁଇଁ ବୁତରେଇ ଦେଇଛେଁ। ଆଉ ଏଟା ଦେଖୁନ୍ କାଜୁ, କିସମିସ୍ ଆଉ ଇଲାଚି ଆଉ ତାପରେ ତେଜ୍ ପତର୍ ଟିକେ ଏଟା ଦେଖୁନ୍। ଆଉ କାଜୁ କିସମିସ୍କେ ନିକେ ଏଟା ଟିକେ ମୁଇଁ ତେଲ୍ ଥି ଭାଜି ଦେଇଛେଁ, ମାନେ ଘି ଦେଇକରି ବଲ ତ। ଏଟା ଭାଜି ଦେଇଛେଁ, ଆଉ ତାପରେ ଇଲାଚି ଟିକେ ବି, ଆଉ ହେଟା ଇଲାଚି ଟିକେ ଏଟା ବାହାର କରିଛେଁ। ଇଲାଚି ଟିକେ ଦେଲେ ଭଲ୍ ଲାଗ୍ସି ନିକେ ଖିରିଥି। ଆଉ ତାପରେ ହେଟା କାଣା କି ବସନ୍ ଆମର୍ ତେଜ୍ ପତର୍ ଟିକେ ବି। ତ ଖିରିକେ ବି ମୁଇଁ ରାନ୍ଧିଦେଲି, ଆଉ ହଁ, ଖିରିକେ ବି ରାନ୍ଧିଦେଲି, ଆଉ ସେଥିର ମାନେ ରେସିପି ଆଉ ନାଇଁ ଆପଣମାନଙ୍କର ସାଙ୍ଗେ ସେୟାର୍ କରିନ। ଆଉ ତାପରେ ଇଟା ଦେଖୁନ୍, ଦୁଇ ମା ଝି ଖାଇ ବସିଛୁ ଭାତ୍। ଭାତ୍ ବି ନାଇଁ ଖାଇଥିନି ତେଲ୍, ଆଉ ଭାବୁଥିଲି ପଛକା ଖିରି ରାନ୍ଧମି ବୋଲିକରି, ଖାଇ ପିଇ ସାରିଲେ ତାପରେ ପଛକା 3 ବଜା ନିକେ ଖିରି ରାନ୍ଧମି ବେଲେ ଠିକ୍ ଖାଇ ହେବା ବିଲ୍ ବୁଡ଼ା ନିକେ ବୋଲୁଥିଲି। ଫିର୍ ବୋଇଲେ କି ଆଇସା ଫିର୍ କେଥିନି ପୁରା ହରବରାଲା, ମା'ଗୋ ଖିରି ଖାଇମି ବୋଲିକରି, ଜଲ୍ଦି କରି ଖିରି କର ବୋଲି। ଖିରି ଟିକେ କରମି ରେ ବେଟା ଯେନ୍ତା ବୋଇଲେ ନିକେ ସେ ଆଉ ଏଥର ହରବରେ ବସଲାନ, ଖିରି ଖାଇମି, ଖିରି ଖାଇମି ବୋଲିକରି। ବେଲେ ନିକେ ହେନ୍ତା ଭାତ୍ ରାନ୍ଧି ସାରିଲି ଆଉ ସେଥିନ ସାଙ୍ଗେ ସାଙ୍ଗେ ଖିରିକେ ମାନେ ରାନ୍ଧିଦେଲି। ଆଉ ତାପରେ ଇଟା ଦେଖୁନ୍, ଆମେ ଦୁଇ ମା ଝି ଖାଇ ବସିଛୁ। ଏଟା ଦାଏଲ୍ ଆଉ ଆଲୁ ଭଜା, ଏନ୍ତା ବଡ଼ି ଚୁରା କରି ଖାଇଦେଲୁ। ଆଉ ତାପରେ ଇଟା ବାଜିଥିଲାନ, 4 ବାଜିଥିଲାନ ବେଲେ ନିକେ ଏଟା ଖିରି ମୁଇଁ ଫିର୍ ଆନଲି ଦେଖୁନ୍, ତାପରେ ଖାଇଦେଲୁ ଦୁଇ ମା ଝି। ଆଉ ଏଥି ଅମୁଲ ବି ଦେଇଛେଁ, ଆଉ ବଢ଼ିଆ ପୁରା ଲାଗୁଥିଲା, ଟେଷ୍ଟି ଲାଗୁଥିଲା। ଆଉ ଖିରି ଏନ୍ତା ନିକେ, ଆଉ ଗରମ ଗରମ ଖିରି ନାଇଁ, ଗରମ ଗରମ ହେଇଥିବା ଟିକେ ଖିରି, ଆଉ ଖାଇଲେ ନିକେ ବେଶୀ ଭଲ୍ ଲାଗ୍ସି ଦେଖବ। ଆଉ ପୁରାପୁରି ଥଣ୍ଡା ହେଇଥିଲେ ବି ନିକେ ବେଶୀ ଭଲ୍ ଲାଗ୍ସି। ଗରମ ଗରମଟା ଖାଇଲେ ବି ଭଲ୍ ଲାଗ୍ସି, ଆଉ ପୁରା ଥଣ୍ଡା ହେଇଥିଲେ ବି ଭଲ୍ ଲାଗ୍ସି। ମାନେ ଖିରିକେ ଯେନ୍ତା କରି ଖାଇଲେ ବି ଭଲ୍ ଲାଗ୍ସି, ମତେ ତ ବେଶୀ ଭଲ୍ ଲାଗ୍ସି। ଆଉ ଏଇଟା ଦେଖୁନ୍, ଖାଇଦେଉଛୁଁ। ଆଇସାକେ ନିକେ ଭିତରେ ଦେଇଛେ ଖାଇବାର୍ ଲାଗି, ତାପରେ ଟିଭି ଦେଖି ଦେଖି ଖାଉଛେ ପଙ୍ଖା ଚଲେଇ କରି ବେଲେ। ତାପରେ ଇଟା ମୁଇଁ ବାହାରେ ଇଟା ଖାଇଦଉଛେ ଦେଖୁନ୍ ବସିକରି। ଆଉ ଫ୍ରେଣ୍ଡସ୍, ଏଟା ଦେଖୁନ୍, ଆଇସା ମେହେନ୍ଦି ମାଖିଛେ ହାତେ, ତ ଏଇଟା ମୁଇଁ ଯେନ୍ତା ଜାନିଛେ ହେନ୍ତା ମେହେନ୍ଦି ଟିକେ ତାର୍ ହାତେ ଲଗେଇ ଦେଇଛେ ଫ୍ରେଣ୍ଡସ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟାକେ ଇନୁ ଏଣ୍ଡ କର୍ମା। ରହୁଛେ ଫ୍ରେଣ୍ଡସ୍, ବାଏ, ଟାଟା ଫ୍ରେଣ୍ଡସ୍।